ହାଏ ଫ୍ରେଣ୍ଡସ୍, ମୋର୍ ଦାଦା ଭାଇ ଭଉଣୀକେ ଜୁହାର, ଜୟ ମା ସମଲେଇ। ସୋ ଫ୍ରେଣ୍ଡସ୍, ଦେଖିପାରୁଥିବ ଆମର ଓମଫେଡ୍ ଠାନେ ଅଛୁ, ଏଇଟା ଆମେ ପାଟନାଗଡ଼ରେ ବର୍ତ୍ତମାନ। ଆମର ଗୁଟେ ଛୋଟିଆ କାମଟେ ଥିଲା, ସେଥିଲାଗି ଆମର ପରିବାର ସବୁ ଯାଇଥିଲୁ। ତ ମ୍ୟାଡ଼ାମ୍ ବୋଇଲେ କି ମୁଇଁ ତ ଗୁରସ୍ ଚା ନାଇଁ ପିଏ, ଲାଲି ଚା ପିଇମି କହିଲେ। ତ ମୁଇଁ ସାଙ୍ଗେ ସାଙ୍ଗେ ଫଟାଫଟ କହିଲି ଭାଇକେ, ଚାର୍ କପ୍ ଲାଲି ଚା ବନେଇ ଦିଅ ବୋଲାକେ, ଭାଇ ସାଙ୍ଗେ ସାଙ୍ଗେ ପାନି ଢାଲିକରି ସାଙ୍ଗେ ସାଙ୍ଗେ ବନେଇଦେଲେ ଚାର୍ କପ୍ ଲାଲି ଚା। ସୋ ଫାଇନାଲି ଆମର ଚା ହେଇଗଲା ରେଡ଼ି, ଲାଲି ଚା। ତାପରେ ନନି ବେଡୁଥିଲା, ଦେଖିଦେଲା ଯେ ବହୁତ ଗରମ ଅଛେ, ତ ବାପା ଫୁ କଲା। ତାପରେ ଆମର ମ୍ୟାଡ଼ାମ୍ କହିଲେ, ଏଇଟା ତ ଚିନି ନି ଲାଗ୍ବା, ଚିନି ଟିକେ ଲଗାମା ଆନ ବୋଇଲେ। ତ ମୁଇଁ କହିଲି ଭାଇକେ ସାଙ୍ଗେ ସାଙ୍ଗେ, ଭାଇ ଚିନି ଟିକେ ଆନ, ଆମର ମ୍ୟାଡ଼ାମ୍ ନି ଲାଗ୍ବାର ବୋଲି କହୁଛନ୍ ବୋଲାକେ ସାଙ୍ଗେ ସାଙ୍ଗେ ଭାଇ ଚିନି ଦେଲେ। ଚିନି ଦେଇ ସାରିଲା ପରେ ଆମର ମ୍ୟାଡ଼ାମ୍ ଦୁଇଟା କପ୍କେ ଧରଲେ ଆର୍ ଚାହାକେ ଉଲ୍ଟା ପୁଲ୍ଟା କରିଦେଲେ। ସେଟାକେ ଦେଖିକରି ଆମର ନନି ବି ଚାହାକେ ଦେଲା ଉଲ୍ଟା ପୁଲ୍ଟା କରି। ତାପରେ ଦୁଇ ମୁଇଁ ପିଲା ସର୍ ସାର୍ ସର୍ ସାର୍ ପିଇ ଦେଲେ। ଫାଇନାଲି ଚାହା ପିଇ ସାରିଲା ପରେ ଆମର ବାବୁ ଘିନଲା କିଣ୍ଡର ଜୟ, ତାର ଭାଗେ ପଡ଼ଲା ଲକେଟ୍ ଆଉ ନନି ଭାଗେ ପଡ଼ଲା ଚକୋଲେଟ୍ ଦୁଇଟା। ତ ଭାବଲା ଆଉ ଚକୋଲେଟ୍ ଟିକେ ଖେଇଦେ ଭାଇ ବୋଇଲାକେ ସେ ବୋଇଲା ନାଇଁ ବୋଇଲା, ମୋର୍ ଲକେଟ୍ରେ ମୋର୍ ଫଟୋ ଭରମି ଆର୍ ମୁଇଁ ପିନ୍ଧିବି ବୋଲି କହିଲା। ଫାଇନାଲି ଆମର ନନି ଦେଖିଦେଲା ଯେ ରୋଡର ଆର ପାରି ଲାଗିଛେ ମୋମୋସ୍ ଠେଲା। ତ ମତେ କହିଲା, ବାପା ଚାଲ ମୋମୋସ୍ ଖାଏମା। ତ ମୁଇଁ କହିଲି ହଉ ଚାଲ। ଫାଇନାଲି ପହଞ୍ଚି ଗନୁ ଆମେ ମୋମୋସ୍ ଠେଲାକେ। ତ ମୁଇଁ କହିଲି ଷ୍ଟିମ୍ ବାଲା ଖାଇବ କି ଫ୍ରାଏ ବାଲା ଖାଇବ? ତ ବର୍ଷା କହିଲା ଆମେ ଷ୍ଟିମ୍ ବାଲା ଖାଇମୁ ବାବା, ଫ୍ରାଏ ବାଲା ନାଇଁ ଖାଉ। ତ ସାଙ୍ଗେ ସାଙ୍ଗେ ପହଲା ପ୍ଲେଟ୍ ଦେଇଦେଲେ ଆମର ବାବୁକେ, କେନ୍ତା ଗବୁ ଗବୁ ଖାଉଛେ ଦେଖ। ତାପରେ ଦୁଇ ନମ୍ବର ପ୍ଲେଟ୍ ଦେଲେ ଆମର ବର୍ଷାକେ। ଆଉ ଦୁଇ ପିଲା କେନ୍ତା ଗପ ଗପ ଖାଉଛ ଦେଖ ଫ୍ରେଣ୍ଡ। ଭିଡ଼ିଓ ଯଦି ଭଲ ଲାଗଲା ଲାଇକ୍, ସେୟାର, କମେଣ୍ଟ କରବା ନାଇଁ ଭୁଲବେ। ଚାଲ ଫିର୍ ଆଗକେ ଦେଖମା, ଇମାନେ ଆର୍ କାଣା କାଣା ଖାଇବେ। ଫାଇନାଲି ପହଞ୍ଚି ଗନୁ ଆମେ ଚାଟ୍ ଦୁକାନକେ। ତ ଥାଲିରେ ଲାଗିଛେ ଚନା, ଦେଖ ଫ୍ରେଣ୍ଡସ୍ କେନ୍ତା ସୁନ୍ଦର ଦିଶଛେ, ତାର ସାଙ୍ଗେ ସଜେଇଛନ୍ ପାତଲ ଘଣ୍ଟା, ଚଟନି ପତ୍ର, କଞ୍ଚା ମିର୍ଚା। ତ ଆମର ମ୍ୟାଡ଼ାମ୍ ଯେନ୍ତା ଦେଖିଦେଲେ ସାଙ୍ଗେ ସାଙ୍ଗେ ଚାଟ୍ ଖାଇମି କହିଲେ। ତ ମୁଇଁ ପଚରାଲି, ବବା ଚାଟ୍ ପ୍ଲେଟ୍ କେତେ? ତ ବବା କହିଲେ 20 ଟଙ୍କା ମାତ୍ର ବୋଇଲେ। ତ ସାଙ୍ଗେ ସାଙ୍ଗେ ଦୁଇ ପ୍ଲେଟ୍ ବନେଇ ଦିଅ ବୋଇଲି। ତାର ଆଗରୁ ଦେଖ ଫ୍ରେଣ୍ଡସ୍, ଆମର ମ୍ୟାଡ଼ାମ୍ ଚାଟ୍ ଦେଖିଦେଲା କି ତାଙ୍କର ଲାହା ଟିକେ ଯାଉଛି। ତ ସାଙ୍ଗେ ସାଙ୍ଗେ ବବା ବନାଲେ ଦୁଇ ପ୍ଲେଟ୍ ଫଟାଫଟ ଆଉ ଦେଇଦେଲେ। ତାପରେ ଗବୁ ଗାବୁ ଖାଉଛନ୍। ଆଉ ଦେଖ ଫ୍ରେଣ୍ଡସ୍, ମେନ୍ ରୋଡ୍ ସାଇଡ୍ରେ ଆମେ ଅଛୁ, ଏଇଟା ବୋଲବମ୍ ପାର୍ଟି ଯାଉଛନ୍, ଯେନ୍ଟା କି ନିଜେ ଗେଇ ଗେଇ ଯାଉଛନ୍, ମତେ ବହୁତ ଭଲ ଲାଗଲା, ତାକୁ ଟିକେ ଶୁଣ। ତ ଫ୍ରେଣ୍ଡସ୍, ଦେଖିପାରୁଥିବ କାଣା କାଣା ବୋଲବମ୍ରେ କହୁଛନ୍, ମୁଇଁ ଟିକେ ବୁଝି ନାଇଁ ପାରୁଛେ, କାଁଜେ ବେଲେ ଆମର ଦୁଇଟା ଗପ ଗପ କହୁଛନ୍, ମତେ ମୁଇଁ ଦେଖୁଛେ କାଣା ନାଇଁ ଶୁନବାର୍। ଫାଇନାଲି ପହଞ୍ଚି ଆନୁ ଆମେ ରାକ୍ଷୀ ଦୁକାନକେ। ସୋ ଫ୍ରେଣ୍ଡସ୍, ଦେଖ ରାକ୍ଷୀ କେନ୍ତା ରଙ୍ଗି ବିରଙ୍ଗି ଚକଚକୁଛେ ଦେଖ, ଡୋର୍ ବାଲା ଅଛେ, ଷ୍ଟୋନ୍ ବାଲା ଅଛେ, ମଜୁର ଚୁଲ୍ ବାଲା ଅଛେ। ତ ଆମର ବର୍ଷା ଘିନଲା ଡୋର୍ ବାଲା ଗୁଟା ଚାରେ, ତାପରେ ମଜୁର ଚୁଲ୍ ବାଲା ଦୁଇଟା, ଆଉ ଷ୍ଟୋନ୍ ବାଲା ଗୁଟା ଦୁଇ। ତ ଏନ୍ତା କରି ଆମର ହେଲା 70 ଟଙ୍କା। ସୋ ଫ୍ରେଣ୍ଡସ୍, ତାର ଆଗରୁ ଦେଖ ପାଟନାଗଡ଼ର ଭଉଣୀ ମାନେ କେନ୍ତା ରାକ୍ଷୀ ଘିନିଛନ୍, ସୁନ୍ଦରୀଟା ମାନେ। ସୋ ଫ୍ରେଣ୍ଡସ୍, ଭିଡ଼ିଓ ଯଦି ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାର ନାଇଁ ଭୁଲବେ। ଫେର୍ ଥରେ ଦେଖା ହେମା ଫେର୍ ଗୁଟେ ନୂଆ ବ୍ଲଗ୍ରେ। ଫେର୍ ଥରେ ମୋ ଦାଦା ଭାଇକେ ଜୁହାର, ଜୟ ମା ସମଲେଇ।